ତ ଦେଖୁନ୍ ଆଜ୍ଞା, ମୁଇଁ ପଲେଇଛେଁ ଏଟା ସିଗଝଲା ଡୁଙ୍ଗରି ଉପର୍। ତ ଏଟା ବୋଲସନ୍ ସିଗଝଲା ଡୁଙ୍ଗରି ଉପର୍। ତ ଦେଖୁନ୍, ସିଗଝଲା ଡୁଙ୍ଗରି ଉପରେ କେନ୍ତା କେନ୍ତା ଦୃଶ୍ୟ ଅଛେ, ଟିକେ ଦେଖୁନ୍, ଦେଖିପାରୁଥିବେ ଭିଡିଓରେ। ତ ଦେଖୁନ୍ କେନ୍ତା ଟାଙ୍ଗର୍ ଅଛେ, ଟାଙ୍ଗର୍ ଟିକେ ଦେଖୁନ୍, ଦେଖିପାରୁଥିବେ କେତେ ଜୋରରେ ଏଇଟା ଦେଖୁନ୍ ପଥର ମାନେ ଅଛେ। ଆଉ ଜଙ୍ଗଲ ଦେଖୁନ୍, ଚାରି ତରଫ ପୁରା ଜଙ୍ଗଲ ଅଛେ। ତ କେଡ଼େ କେଡ଼େ ଡଙ୍ଗର ମାନେ ଅଛନ୍ ଦେଖୁନ୍। ତ ମୁଇଁ ଭିଡିଓକେ ଦେଖୁଥାଉନ୍ ଆଗକେ, ଯେନ୍ଟା କି ଲମ୍ହା ଟାଙ୍ଗର ଅଛେ, ଦେଖେଇ ଦେମି ଯାଉଛେଁ। ଦେଖୁନ୍ କେନ୍ତା ସିନ୍ ଦିଶୁଛେ। ତ ଉତରୁଛେଁ, ଭିଡିଓ ଥିରେ ଲାଗି ରହୁନ୍, ଟିକେ ଦେଖୁଥାଉନ୍ ଭିଡିଓକେ ଆଗକେ। ଦେଖୁନ୍, ଏଟା ଫାଇନାଲି ପଲେଇ ଆସୁଛେନ ଯେନ୍ ଟାଙ୍ଗରକେ। ତ ବର୍ଷା ବି ହେଇଗଲାନ, ବର୍ଷା ଗୁଟେ ଗୁଟେ ହଉଛେ ଇହାଦେ, ବେଶୀ ବେଲ୍ ନି ରହେନ, ଏନ ପଲାମି। ଦେଖୁନ୍, ଆଗକେ ମୁଇଁ ଯାଉଛେଁ ଟାଙ୍ଗରକେ। ତ ଦେଖୁଥାଉନ୍ ଭିଡିଓ, କେନ୍ତା କେନ୍ତା ଜାଗା ଅଛି, ଯେନ୍ଟା କି ସିଗଝଲା ଡୁଙ୍ଗରି ଉପର୍। ତ ଦେଖୁନ୍ କେନ୍ତା କେନ୍ତା ସିନ୍ ଅଛି ଇଟା। ତ ଯାଉଛେଁ ଟାଙ୍ଗରକେ, ଟିକେ ଦେଖେଇଦେମି। ତ ଇଆଡ଼କେ ଇଟା ଟିକେ ପଲେଇ ଆସିସିନି। ତ ଦେଖୁନ୍ କେନ୍ତା କେନ୍ତା ଜାଗା ଅଛି, ଯେନ୍ଟା ଇଟା ସିଗଝଲା ଡୁଙ୍ଗରି ଉପର୍ ଟାଙ୍ଗର। ତ ଦେଖୁନ୍ କେଡ଼େ ପୁରା ବଢ଼େ ଟାଙ୍ଗରଟେ ଅଛି, ଦେଖିପାରୁଥିବେ ଭିଡିଓରେ। ତ ଦେଖୁନ୍, ମୁଡ଼ା ଗୁଟେ ବି ଅଛି, ଯେନ୍ଟା କି ବନ୍ଧ ବାଗିର୍ ପୁରା ପାଏନ୍ ଅଛି। ଦେଖୁନ୍, ଦେଖିପାରୁଥିବେ, ପୁରା ଝଲଝଲେଇ ଯାଉଛେ ହେଟା ତାର୍ ଆଗକେ ଟିକେ। ତ ଗାଧଲା ବି ଚଲବା। ଦେଖୁନ୍ କେନ୍ତା ବଢ଼ିଆ ଜାଗା ଗୁଟେ, ପୁରା ପଥର ପଥର, ସବୁଆଡ଼େ ପଥର ଅଛି, ଗୋଲ ଟାଙ୍ଗର ଗୁଟେ ଅଛି। ଦେଖୁନ୍ କେନ୍ତା ସିନ୍। ଭିଡିଓ ଦେଖୁଛନ୍ ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ରଖିଦଉନ୍, ଆଗକେ କେନ୍ତା ନୂଆ ନୂଆ ଭିଡିଓ ମାନେ ବହୁତ୍ ଆସବା। ଦେଖୁନ୍, ପାଏନ୍ କେନ୍ତା ବଢ଼ିଆ ଦିଶୁଛେ, ପୁରା କରା ବାଗିର୍ ଦିଶୁଛେ। ତ ଦେଖୁନ୍ ପୁରା କେନ୍ତା ସିନ୍, କେନ୍ତା ବଢ଼ିଆ ଦିଶୁଛେ। ତ ଟାଙ୍ଗର ଦେଖୁନ୍, ପୁରା କେଡ଼େ ଟାଙ୍ଗର ଗୁଟେ ଅଛେ, ଯେନ୍ଟା ଗୁଟା ସିଗଝଲା ଡୁଙ୍ଗରି ଉପର୍ ଟାଙ୍ଗର। ତ ଭିଡିଓ ଦେଖୁଛନ୍ ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ରଖୁନ୍, କେନ୍ତା ନୂଆ ନୂଆ ଭିଡିଓ ମାନେ ବହୁତ୍ ଆସବା। ପୁରା ଲାଇଭ୍ ଚଲୁଛେ, ଦେଖୁନ୍, ଦେଖିପାରୁଥିବେ। ଆର୍ ଟିକେ ଆଗକେ ଯାଇକି ଦେଖେଇ ଦଉଛେଁ। ଦେଖୁନ୍ କେନ୍ତା ସିନ୍ ମାନେ ଅଛି, ଯେନ୍ଟା କି ସିଗଝଲା ଡୁଙ୍ଗରି ଉପର୍।